ରେଡି? ଭାଇମାନେ, ସମ୍ବଲପୁରୀ ଶୁଣିଛନ୍ତି ମୋର ଦର୍ଶକମାନେ, ସମ୍ବଲପୁରୀ ଆଜି ରିଏଲ୍ ରିଏଲ୍ଟା କରିବାକୁ ଚାହୁଁଛନ୍ତି, ତାକି ଏଟା ଉମାଦା ଟପିକ୍ ଉପରେ ଏଟା ବେଶୀ ବେଶୀ କଥା ହଉଛି ଯେ ଆଜିକାଲି ଯେନ୍ ଗୀତ ମାନେ ବାହାର କରୁଛନ୍, ଯେତେ ବି ମାନେ ଯେତେ ପ୍ୟାଟର୍ନ ଚାଲୁଛେ, ହଁ, ଯେତେ ବି ସମ୍ବଲପୁରୀ ପ୍ୟାଟର୍ନ ଚାଲିଛେ, ଯେତେ ବି ସଙ୍ଗ ଅଛନ୍, ଇମାନେ ଯେତେ ଉମାଦା ଖେଳି ଯେତେ ଆର୍ଟିଷ୍ଟ ଅଛନ୍, ଯେତେ ସମ୍ବଲପୁରୀ ଯେତେ ସିଙ୍ଗର ଅଛନ୍, ଇମାନେ ଆକ୍ଚୁଆଲି କାଣା, ମାନେ ଯେତେ ସମ୍ବଲପୁରୀ ଗୀତରେ ଯେ ଟ୍ରେଣ୍ଡ ଷ୍ଟାଇଲ୍ ରିଦିମ୍ କରବାଟା ବି ସାରା ଉମାଦା କପି କରୁଛନ୍। ଫେର୍ ମୁଇଁ ଶୁନଲା ବେଲେ କହୁଛନ୍ ଯେ କେତେଟା ଉମାଦା ଉପରେ ବିରୋଧ ବି କରି କରି ଇଟା କହୁଛନ୍। ଯେ କି ଉମାଦାକେ ଫଲୋ କରୁଛେ, ସେ ହିଁ ଉମାଦା ପ୍ୟାଟର୍ନକେ ୟୁଜ୍ କରୁଛେ, ଆଉ ସେ ହିଁ ଉମା ବିଷୟରେ ବିରୋଧ କରୁଛେ। ଯେହେତୁ ସେ ଚାହୁଁଛେ କି ଯେ ମୁଇଁ ଉମାକେ ଡେଗିମି ବୋଲି, ବଟ୍ ଉମା ଗୋଟେ ଏନ୍ତା ସିଙ୍ଗର, ସେ ତାକେ କିଏ ଡେଗି ନାଇଁ ପାରେ। ଯେହେତୁ ଆମେ ମାନେ ଉମାର ଫ୍ୟାନ୍ ଯେତେ ଦିନ ତକ୍ ଥିମୁ, ସେତେ ଦିନ ତକ୍ ଆମେ ଉମାର ଗୀତ ଶୁନମୁ, ଆର୍ ଆମେ ଉମାର ଗୀତ ଯେତେ ଦିନ ତକ୍ ଆମେ ଶୁନମୁ, ସେତେ ଦିନ ତକ୍ ଆମେ ଥିବା ତକ୍ ଉମା ପୁରାପୁରି ବେଷ୍ଟ ଅଫ୍ the. Best of the. ଆର୍ ଉମାଦା ନାଇଁ କେଁ, ଉମାଦା ଗୋଟେ ଏନ୍ତା ଯେ ମାନେ ବାକି ଗୀତରେ ନାଇଁ କେଁ, ଗୀତ ଭଲ୍ ଲାଗ୍ବା, ଗୀତ ମାର୍କେଟିଂରେ ଚାଲବା, ଗୀତ ଭଲ୍ ଲାଗଲା ବୋଲେ କି ଉମାଦାର ବୋଲେ ଗୀତ, ବାକି ଲୋକର ଗୀତ, ଉମା ଗୀତ ମାର୍କେଟିଂରେ ଆଇଲେ ଯେ ଡାଉନଲୋଡ୍ କରବି। ବଟ୍ ଉମାଦା ଗାଇ ଦେଇଛନ୍, ଆର୍ ୱେବସାଇଟ୍ ଅପଲୋଡ୍ ହେଇଛେ ବୋଲେ ଉମାଦା ଗାଇଛନ୍ ବୋଲେ ଆଗ ଡାଉନଲୋଡ୍ କରବି। ବାସ୍, ଆମେ ତ ଟାକିଛୁଁ ଉମାଦାର ଗୀତ କେତେବେଲେ ବାହାରିବା ଆର୍ ଆମେ ଶୁନମୁ ବୋଲି ଟାକିଛୁଁ। ବଟ୍ ଆମେ ସେ ଭୁବନ, ସେ ଜ୍ୟୋତବନ୍ଧୁ ସାହୁ, ଇମାନେ କାଣା କି ସେ ଉମାଦାକେ ଫଲୋ କରୁଛନ୍, ବଟ୍ କରି ବି ନାଇଁ ଜାନବା। ଆର୍ ନାଇଁ କରି ପାରବାରୁ ସେମାନେ ଉମାଦାକେ ବିରୋଧ କରୁଛନ୍। ଆର୍ ଆଜି ସବୁ ମାର୍କେଟିଂରେ ଯାର୍ ସଙ୍ଗେ ଦେଖ ଉମାଦାର ପ୍ୟାଟର୍ନଟା ୟୁଜ୍ ହଉଛି, ଉମାଦାର ମ୍ୟୁଜିକ୍ ଚାଲିଛି, ଯାର୍ ପ୍ୟାଟର୍ନ। ଯାର୍ ଯେକୌଣସି ବି ଉମାଦାର ପ୍ୟାଟର୍ନ। ବାସ୍, ଆରୁ ହ୍ୟାଲୋ ଉମା। ହ୍ୟାଲୋ ଉମା।